ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜି ଆମେ ଆଇଛୁଁ ରେସଲରକେ ଇଡଲି ଖାଇ। ଆଉ ଆସିଛନ୍ ମୋର୍ ସାଙ୍ଗେ ଗୁଟେ ସ୍ପେସିଆଲ ଲୋକ୍, ତାହାକୁ ଦେଖାମି ହେଁ। ଠୁକେର୍ ଲାଗି ପିଲା ଏକ ସ୍ପେସିଆଲ ଲୋକ୍ ଦୁଇ ପ୍ରକାର ଅଛନ୍, ବାକି ସ୍ପେସିଆଲ ତ ଦେଖେ। ୟା ସେ ସ୍ପେସିଆଲ ଲୋକ୍। କାଣା କହେବ? କାଁ କହେମି, ଆମର୍ ତେଜା ବାବୁ ପ୍ରଡକ୍ସନକେ ସବସ୍କ୍ରାଇବ କର, ଆମର୍ ନ୍ୟୁ କମେଡି ଆସବାର୍ କେ ଯାଉଛେ, ସେଟା ଦେଖି ପାରବ ବହୁତ ଜଲଦି। ଆଉ କାଣା କହେମି? ଆଉ କିଛି ନି କହ, ଆମେ ଆକ୍ଚୁଆଲି 10 ଟଙ୍କା ଦେଇ ଦିଅ ତ ଆଗେ। ସେ ଧରୁଛନ୍ ଭାଇ। ପହଲା 2013ରେ NCC କ୍ୟାମ୍ପରେ ଭେଟିଥିଲି ବୁର୍ଲାନୁ। ଆଉ ଏଇଟା ଇଡଲି ରେଡି ହେଇଗଲାନ, ଆମେ ଏଇଟା ଖାଇମୁ, ମିଲି ସାଙ୍ଗେ ଆଇଛୁଁ। କାଁ ଦେଖ। ଆଉ ଇଟା ଆମେ ଇଡଲି ଖେଇ ଯାଇଥିଲୁ, ଆଉ ଇଟା ଫିରୁଛୁଁ ଡାଇରେକ୍ଟ। ତ ଇଟା ମିଲି ସାଙ୍ଗେ ବୋଲଛ। ଖରା ବାପରେ ନାଇଁ କହ, ହାଲତ ପୁରା ଖରାପ ହେଇଯାଉଛେ, ବହୁତ ହି ଖରା, ଘରୁ ନାଇଁ ବାହାରବ କିଏ ବି, ଦୟା କରି ଘରେ ଥିବ। ଇ ବା, ଆଉ କିଛି ନାଇଁ କହ। ତ ଆମେ ଇଟା ବାଇକରେ ଯାଉଛୁ, ଆମେ ଗୁଟେ ହାତେ ବାଇକକେ ଚଲଉଛେଁ, ଆଉ ଗୁଟେ ବଢିଆ ଲାଗୁଛେ ପବନଟା, ଏସି ବାଗିର୍ ଲାଗୁଛେ। ଏସିରେ ଏତେ ମଜା ନି ମିଲେ ଯେନ୍ ପବନଟା ଗୁଟେ ମିଲୁଛେ ବାଇକରେ। ତ ଆଉ ଏଛେନ୍ ଗଲେ ସୁଟ୍ କରମୁ, ଆଉ ଇଟା ସୁଟ୍ ଲାଗି ଆସିଛନ୍ ମିଲି। ତେଜ ପ୍ରଡକ୍ସନରେ ସୁଟିଂ ଚାଲିଛେ, ତ ଆପଣମାନେ ତେଜ ପ୍ରଡକ୍ସନକେ ଯାଇକରି ଭିଡିଓଟା ଦେଖବେ। ଆଉ ଇ ଭ୍ଲଗକେ ଏନ୍ତା ଦେଖୁଥିବେ ଆଗକେ, ଆଉ କାଣା। ଆକ୍ଚୁଆଲି ମୁଇଁ ଗୁଟେ ଗୀତ ଗାଇମି, ମିଲି ଲାଗି ସ୍ପେଶାଲ ରିମିକ୍ସ ଗୀତ ଟେ ଗାଇବାର୍ କେ ଚାହୁଁଛେଁ। ଆଉ ଆପଣମାନେ ବି ଶୁନଲେ ପୁରା ଖୁସ୍ ହେଇଯିବେ। ନାଇଁ, ମୁଇଁ ତ ବହୁତ ଟ୍ୟାଲେଣ୍ଟେଡ, ଆଉ କାଣା କହେମି ସେ ଗୀତ। ଏକ୍ସାଇଟେଡ ଅଛେ ଶୁନବାର୍ ଲାଗି। ବେସ୍। हम तेरे नाम ओ सनम, तुझे क्या मैं कहूँ जाने जाना, अलविदा ओ मेरी सनम। सोचता हूँ जो मासूम वो कितना मजा, तूने आँखों मेरे तेरे दिल को सजा, मिलिए क्या ओ सोनू को। କେନ୍ତା ଲାଗଲା? ବହୁତ ସାରା, ମୋର ମୁହଁରୁ କିଛି ନାଇଁ ବାହାରେ କହେବାର୍ ଲାଗି, ଶବ୍ଦ ହିଁ ନାଇଁ ନ। ବୋଲେ ବହୁତ ତାରିଫ କରଛ ନା? ଆଉଟଷ୍ଟାଣ୍ଡିଂ ପୁରା। ଆଉଟଷ୍ଟାଣ୍ଡିଂ ନା? ଆଉଟ କି ହାଉସ? ଆଉଟଷ୍ଟାଣ୍ଡିଂ। ଆଉଟଷ୍ଟାଣ୍ଡିଂ, ସୋ ବ୍ୟୁଟିଫୁଲ। ଲାନେ ତ ନୋ ଭାରି ସୁନ୍ଦରୀ ଟୁ କେ ଲେଇ ତ ଆମେ ଗାଡ଼ି ଦିନ ଯାଉଛୁ, ଆର୍ କାଣା କହେମି, ଆକେ ଦେଖାମି ହେ। ଆମର ଗାଁ ଯାଉଛୁ। ଆକ୍ଚୁଆଲି ମୁଇଁ ତ ଏତେ ସୁନ୍ଦର ଗୀତ ଗାଇଲି, ଆଉ ତାରିଫ ତ ଶୁନଲ, ମିଲି ଜାଣା କହିଲେ କହିବି, ୱାର୍ଡ ବି ନାଇନ ତାରିଫ କରବାର୍ ଲାଗି। ତ ତାକର ମୁହଁନୁ ଗୁଟେ ଗୀତ ଶୁନମା, ତାକର କଣ୍ଠରୁ, ତାକର କୋଇଲି କଣ୍ଠରୁ ଶୁନମା। କାଣା ଗାଇବେ ଟିକେ କହ ଟିକେ, ଗାଅ ଟିକେ। ଏବେ ଗାଇ ପାରେ, ଗାଡ଼ିରେ ଥିଲେ ଟିକେ ଗାଇ ନାଇଁ ହେସି, ଟିକେ ପିଟି ପୁଟା ହେଇଯିମା ବୋଲେ ଆମର ଗୀତର ପୁରା କକା ବବା ହେଇଯିବା ଗୀତର ବୋଲଛନ୍। ତ ଆମେ କକା ବବା କରବାର୍ କେ ନି ଚାହେଁବା, ଆମେ ବବା କକା କରବାର୍ କେ ଚାହୁଁଛୁ। ତ କାଣା କହେମି, ଆଉ ଚଷମା ପିନ୍ଧିଛୁ ଦୁହେଁ, କେନ୍ତା ଦିଶୁ କହ, କମେଣ୍ଟରେ ବତାବେ ଟିକେ। ଆଉ ଆମେ ଆକ୍ଚୁଆଲି ମିଲି କହିଲେ ମତେ ଟିକେ ସୁସ୍ କରାଗଲା, ପ୍ୟାନ୍ ତ ନି ମିଲେ ତ ମିକ୍ସ। ମିକ୍ସ ଦିଅ, ମିକ୍ସ। ମିକ୍ସ ପିଇମୁ ଆଜି। ହେଁ? ସୁଟିଂ? ହଁ, ହେଁ? ତମର ଏଟା ଗୋ ଖାଲି କାଣା କି? ଝୋଲ କାଁ ଗୋ ଏଟା? ଝୋଲ ଦଉଛନ୍ ନା ଦେ। ହେ, ଆଲୁ ଟିକେ ପକେଇଥିବ ତ? ଆଲୁ କି ଏଟା କାଁ? ସିଓ ହେ? ସିଓ କି ଆଲୁ ହେ? ଆଲୁ ତରକାରୀ ଟିକେ ପକା, ଗୁରସ୍ ଟିକେ ଦିଅ। ରେକର୍ଡ ମାନି। ଚେସ୍। ଆଉ ଇଟା ପିଇ ସାରଲୁ, ଆଉ ଆମେ ଲସି, ଜୁସ୍, ବଏଲର, ବୋଇଲେ ଆମେ ଇଟା ପିଇ ସାରଲୁ, ଆଉ ଇଟା ଯିମୁ ଘରକେ, ଆଉ ସୁଟିଂ ଷ୍ଟାର୍ଟ ହେବା କିଛି ଘଣ୍ଟା ପରେ। ହ୍ୟାଲୋ, ଆଉ ଆମେ କାଣା ଜୁସ୍ ପିଇଥିନୁ, ତାପରେ ଖେଉଛୁଁ ବାସି, ବାସି ଖେଇଛୁଁ। ମୁଇଁ ଟମାଟର ଚିଟକୁଛେ, ଟମାଟର। ଦେଖେଇ ଦିଅ ଟିକେ। ଦେଖେଇ ଦିଅ। ଆରେ ଟମାଟର। ଏଟା ପିଆଜ। ଉଇଲ୍। ଉଇଲ୍, ଟମାଟର, ଆଉ ବରି, ଆଉ ମିର୍ଚା। ये है स्पेशल अचार, आम अचार। अचार, अचार। ବାସି ପଖାଲ। ଆଚାର। ଭାତ ଖାଇ ସାରଲୁ, ଆଉ ଖାଇ ସାରଲା ପରେ ରେଷ୍ଟ ନେବାର୍ ଲାଗି କ୍ୱାର୍ଟରକେ ଯିମୁ। ଆଉ ଦେଖ ଭୂତୁଣୀ କେନ୍ତା ଶୋଇ ପଡିଲେନ। ଷ୍ଟାଇଲ୍ କେନ୍ତା ମାରୁଛନ୍ ଦେଖ, ଚଷମାଟେ ପିନ୍ଧିକରି ମିଲିକେ। ବାଃ, ୱଣ୍ଡରଫୁଲ, ଗୋଲାପ ଫୁଲ, ମନ୍ଦାର ଫୁଲ, ମଲି ଫୁଲ, ସବୁ ଦିଶୁ, ସବୁ ଦିଶୁଛ। ଆଜ ତମର ସେ ଚିଆଁ ବାଇ କଥା ଟିକେ କହ ତ, ଯେନ୍ କହୁଥିଲ ଘରେ। କାଣା କହେମି? କାଣା କାଣା ଖାଇଲ ସମସ୍ତେ? ମୁଇଁ ଚଷମା ପିନ୍ଧିଛେଁ, ଭଲ୍ ଦିଶୁଛେଁ? ହଁ, ବଢ଼ିଆ ଦିଶୁଛ। हमको हमीं से चुरा लो, दिल में कोई तुम छुपा लो, हम अकेले ना जाएंगे, तुम ऐसे देखते देखते जाओगे। चलेगा। तुम तो सनम। ମୋର୍ ଗୀତ ବଜା ଯାଅ ଶୁଭୁଛେ ହୋ। ବାଦ୍ୟକାର ନେପାଳ ବ୍ରୋ, ଆଉ ବହୁତ ବଢ଼ିଆ ବଜଉଛନ୍। ଆଉ କାଣା କହେବ? ମୁଇଁ କିଛି ନାଇଁ କହେ। ହାଫ୍ ପ୍ୟାଣ୍ଟ ପିନ୍ଧିଛନ୍, ଆଉ ଇ ପ୍ୟାଣ୍ଟ ଦେଖ, ଆମର ମଙ୍ଗଳବାର ବଜାର ଘିନିଥିଲେ ବେଲେ ଲାଗୁଛେ। ଆଉ ଛାକୁଛନ୍ ଲାଜା ହେଇକରି ହାଫ୍ ପ୍ୟାଣ୍ଟ। ମୁଇଁ ବି ହାଫ୍ ପ୍ୟାଣ୍ଟ ପିନ୍ଧେ ଦେଖ, ହେନ୍ତା ଲାଜା ହେବାର କିଛି ନାଇଁ ନ। ପିନ୍ଧିଛୁ ତ, ନଗଲୁ ତ ନି ନା, ପିନ୍ଧିଛୁ। କାଣା କହେବାର୍ କେ ଚାହୁଁଛ ଆମର ଇ ଯେନ୍ ଦେଖୁଛନ୍ ଭିଡିଓ ବିଷୟରେ? ଏ ଅଣ୍ଡା ନି ହେଲେ ଭାତ ନି ଖାଏ। ହଁ। ଅଣ୍ଡା ହେଲେ ଭାତ ନି ଖାଏ। ଅଣ୍ଡା ନି ହେଲେ ଭାତ ନି ଖାଏ। ସାଧା କାଣା, ସୁଟିଂ ଆଗରୁ ସାଧା କରି ଖାଇବ କି? ହଁ, ବେଲେ ଘରୁ ଖାଇକରି ନିଅ ତ, ଧରିକରି। ହଁ, ତମେ କାଣା ଖାଇବ? ମୁଇଁ ମଟନ। ହେ, ମଟନ, ମୁହଁ କେ ଦେଖ ମଟନ। ମଟନ ଖାଇଲା ବି ଦିଚ। ହେଁ? ଖାଇବ, ଖାଇସ। ଖାଇସି। କେନ୍ତା ଥିସି ହାଡ଼? ହାଡ଼ କେନ୍ତା ଥିସି? ଗୁଦାଲ? ହାଡ଼ ସେ ଗୋଲ ଗୋଲଟା ଥିସି। ହେଁ, ବେଲେ ମଟନ ଖାଇବ। ବେଲେ ତମେ ମେକଅପଟା ଜଲଦି ନେଇଯାଅ, ଆମର ସୁଟ୍ ଅଛେ, ଆଉ କାଣା କହେମି? ଇଟା ମେକଅପ୍ ନଉଛନ୍ ହିରୋଇନ, ଆମର ସୁଟିଂ ଚାଲିଛେ। ଏ ବାବୁ, ମୋର୍ ମୋବାଇଲ ଏଛେନ୍ ପଡ଼ିଯାଇଥିଲା ନ ବୁଆ, 20,000 ଟଙ୍କା। କାଣା କହେବ? କିଛି ନାଇଁ, ମେକଅପ୍ ହଉଛେ, ମେକଅପ୍ ହେଇ ସାରିଲେ କଥାବାର୍ତ୍ତା। ଏ ଭାଇ, ଇନସଲ୍ଟ କରିଦେସ ୟାର। ମେକଅପ୍ ହେଇ ସାରିଲି ନା। ହଁ। ହଉଛେ ସେଟଅପ୍ ଆଜିର, ଆଉ ଇନ ଚାଲିଛେ ବ୍ୟବସ୍ଥା। ଆମର ଏଟା ଅଛନ୍ ରାଇଟର, ଡାଇରେକ୍ଟର, ଡାଇରେକ୍ଟର, କାଣା କାଣା, ଟ୍ରାକ୍ଟର, ମିଲୁ ମୋମୋ। ଟ୍ରାକ୍ଟର। ଏଟା ଏତେ ପାଖକୁ ଦେଖ। ପାଖକୁ ଭଲ୍ ଦିଖୁଛେ। ଡାଇରେକ୍ଟର। ଇ ପାଖକୁ ଡରବେ ଛୁଆମାନେ, ହେନ୍ତା ନି ଦେଖା ମୁହଁକେ। ଏଟା ନେପାଳ ବ୍ରୋ କ୍ୟାମେରା ଚଲାସନ୍। ନାଚସନ୍ ବି, କେତେବେଲେ ତାକର୍ ମନ୍ ଯେନ୍ତା ଲାଗସି ହେନ୍ତା କରସନ୍, ପାଗଲଟା ଟିକେ। ବେଶୀ ମାଂସ ଖାଏସି ବୋଲେ। ମାଂସ ଖାଏସନ୍, ଆଉ ଯେତେବେଲେ ବି କେନ୍ ପ୍ରଡକ୍ସନକେ ଡାକଲେ ନି ଡାକବ, କାହିଁ ମାଂସ ଖାଇକି ଜୋର କରିଦେବେ। ଭୋକା ଟାଇପର ଟିକେ। ଚିନି ତ। ହ୍ୟାଲୋ ଗାଇସ୍, ଆଜିର ଭିଡିଓଟା ଏତ୍କି ଥିଲା। ଆଉ ଯଦି ଭଲ୍ ଲାଗଲା, ଚ୍ୟାନେଲକେ ସବସ୍କ୍ରାଇବ କରବେ, ସେୟାର କରବେ, କମେଣ୍ଟ କରବେ, ତେଜ ବାବୁ ଭ୍ଲଗକେ। ଆଉ ଆଗକେ ଏନ୍ତା ନୂଆ ନୂଆ ଭିଡିଓ ମାନେ ଦେଖବାର୍ କେ ପାଇବେ। ହଁ, ଆଉ ଗୁଟେ କଥା, ଆକ୍ଚୁଆଲି ଭିଡିଓଟା କିନି ସୁଟିଂ ସାଇଡ୍‌ର ମୁଁ ଦେଖାବାର ଥିଲା, କାଁ କରି ନି ଦେଖି କହ ତ? ଯଦି ମୁଇଁ ଦେଖେଇ ଦେଇଥିଲି, ଭିଡିଓଟା ବହୁତ ଲଙ୍ଗ ହେଇଯାଇଥିତା। ତ ମୁଇଁ ଭାବୁଛେଁ ନେକ୍ସଟ ଭ୍ଲଗରେ ସବୁ ସୁଟିଂ ସେଟ୍ ଦେଖାମି। ତ ହେତେ ବେଲେ ତକ୍ ୱେଟିଂରେ ଥଉନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଥଉନ୍।